କେନାଲେ ଗାଧି କରି ମତେ ତ ପୁରା ମଜା ଆସିଗଲା। ସୋ ହେଲୋ ଗାଇଜ, ଜୟ ମା ସମଲେଇ, ଜୁହାର, welcome to my mini vlog। ତ ଆଜିକା ବହୁତ ଜୋର ଖରା ହଉଛେ ବେଲେ ଆମେ ସବେ ବାହାରି ପଡଲୁ କେନାଲ କେ ଗାଧି। क्या बात कर रहे हैं? ତ ଫାଇନାଲି ଆମେ ସବେ ପହଞ୍ଚି ଯାସୁ କେନାଲ ନିକେ। ଯେନ୍ତା ମୁଇଁ ମୋର୍ ଗାଡ଼ି କେ ଅଟକାସି, ଇ ଛୁଆମାନେ ତ ଗାଡ଼ି ନୁ ଉତରୁନ୍ ସେ ଯାଇକରି କେନାଲେ ଫଦାଙ୍ଗ କରି ଡେଗେଇ ଦେସନ୍। ତାରପରେ ମୁଇଁ ଯେନ୍ତା କେନାଲେ ଏତ୍କି ପାନି ଦେଖସି, ଆଉ ରହି ପାରଲି ନ। ए, रहा नहीं जाता। ସିଧା ଡେଗେଇ ଦେସି କେନାଲ ଭିତର କେ। ଆଉ ମୋର୍ ଡେଗାବାର ଦେଖିକରି ଇ ଛୁଆମାନେ ବି ପଛେ ପଛେ ମୋର୍ ଡେଗେଇ ଦେସନ୍। ଆଉ ଇ ଛୁଆମାନଙ୍କର ପଛରେ ପଲଟି ମରା ଦେଖିକରି ତ ମୁଇଁ ପୁରା କାବା ହେଇଯାଏସି। चल झूठा। ଆଉ ଇ ଛୁଆମାନଙ୍କର ପଲଟି ମରା ଦେଖିକରି ମୁଇଁ ବି ଗୁଟେ ଜମ୍ପ ମାରି ଦେସି। ଯେନ୍ତା ମୁଇଁ ଜମ୍ପ ମାରିକି ପାନି ଭିତରୁ ବାହାରସି, ଦେଖସି ଯେ ରାହୁଲ ଉହଲି ଉହଲି ପଲଉଥିସି। ବେଲେ ଭୁତରୁ ଧରି ପକାସି, ଫଟ କରି ବାହାରକେ ବହରେଇ ପକାସି। ଯେନ୍ତା ରାହୁଲ ବାହାରକେ ବାହାରସି, ଦେଖସି ଯେ କେନ୍ ଗୁଟେ L&T shirt ଆନିକରି ପିନ୍ଧିଥିସି ଆଉ ମାକଡ଼ ବାରି ଇଦି ସେଦି ହଉଥିସି। ସବୁ ପିଲାମାନେ ଯାଇକରି ବ୍ରିଜ୍ ଉପରୁ ଡେଗ ଦେସନ୍ ବେଲେ ମୁଇଁ ବି ଯାଇକରି ଜମ୍ପ ଟେ ମାରି ଦେସି। ହେ ମରବା ହେ, ହେ ପାଗଲ ହେଇଯିବା। ତାରପରେ ଆମେ ଗାଧେଇ ସାରଲା ପରେ ସବେ ବାହାରିକରି ଘରକେ ପଲେଇ ଆଏସୁଁ।